ହଉଛେ। ଆଉ ହେଥିର୍ ଲାଗି ନାଇଁ ଏକା ଦେଖି ଆଇବାର୍ କଥା ମୋର୍ ହିସାବେ। ଲୋକମାନେ ସବୁଆଡ଼େ ପୁରା ବହୁତ ଭିଡ଼ ପୁରା। ଇଆଡ଼େ ସବୁଆଡ଼େ ଗଛ୍ ମାନକୁ ବି ଚଢ଼ିକିରି ଲୋକ୍ ଦେଖୁଛନ୍ ମା। ତ hello friends, welcome to my new vlog. ତ ଆଜ୍ ଆମେ ବାହାରି ଯାଇଛେଁ ସକାଲ ସକାଲ କୁଲିଆ ଦେଖି ଯିବାର୍ ଲାଗି। ତ ଚାଲ ଯିମା ଦେଖି। ତ ହ୍ୟାଲୋ ଫ୍ରେଣ୍ଡସ୍, ତ ଆମେ ପହଞ୍ଚି ଗନି ନ ଶୁଲିଆ ଦେଖବାର୍ ଲାଗି। ଗାଡ଼ି ଷ୍ଟାଣ୍ଡ ଲଗେଇ କରି ଏତେ ଭିଡ଼, ଗାଡ଼ି ମାନେ ରଖବାର୍ ଲାଗି ଯେ ମା ଜାଗା ବି ନାଇନ। ଦେଖଉଛେଁ, ଦେଖବ ବ୍ୟାକ୍ କ୍ୟାମେରା ଦେଖୁଥିବ, ଗାଡ଼ି ମାନେ ରଖବାର୍ ଲାଗି କେତେ ଆଉଛନ୍ ଯେ। ଏତେ ଭିଡ଼ ଯେ ପୁରା ବହୁତ ଭିଡ଼, ଗାଡ଼ି ବି ରଖବାର୍ ଲାଗି ଜାଗା ନାଇନ। ତ ଏବେ ଆମେ ପଲେଇ ଆସୁନୁ ନ ଇହାଦେ ଭିତରକେ। ତ ଲୋକମାନେ ତ ଇହାଦେ ବହୁତ ଭିଡ଼ ଭାଡ଼ ହଉଛନ୍। ଆଉ ଖାଲି ଯାହିଁ ଦେଖବ ଖାଲି ଭୁଜା, ଗୁପଚୁପ୍ ଆରୁ ଖାଲି ଚାଟ୍ ଲାଗିଛେ। ଆଉ ଇଆଡ଼େ ତ ଦୁଲି ମାନେ ବି ଅଛେ ଛୁଆମାନଙ୍କର ଖେଲବାର୍ ଲାଗି। ତ ଚାଲ ଆର୍ ଭିତରକେ ଯିମା। କଥା। ହଁ। ବେମାର ହେଇକରି ମରବ ବେଶୀ କିଛି। ଦୁଲି ଭିତରେ ଷ୍ଟଲ୍ ମାନେ ଲଗେଇଛନ୍, ତ ତଲକେ ଯିବାର୍ ଲାଗି ଏଇଟା ରାସ୍ତା ଅଛେ। ଭାଇ, ଏନ୍ତା ହିସାବେ ଏଇଟା ଜାଗାଟା କରିଛନ୍ ଖର୍ସିରେ ଯେ ଯିବାର୍ ଲାଗି ଭିତରକେ କେନ୍ତା କରି ଲୋକମାନେ ସେନ ଖାଉଛନ୍ ଯେ ଧନ୍ୟ ସେ ଲୋକମାନଙ୍କୁ। ତ ଚାଲ ଏବେ ଭିତରକେ ଯିମା। ତ ସବୁଆଡ଼େ ଏଟା ଷ୍ଟଲ୍ ମାନେ ଅଛେ, ସବୁ ଛୁଆମାନଙ୍କର ଖେଳନା, ବଡ଼ ବଡ଼ ଟେଡି ବିୟର ଅଛେ। ତାପରେ ଇଆଡ଼େ ବି ଖେଳନା ମାନେ, ଲୋକମାନେ ତ ବହୁତ ଭିଡ଼ ଅଛନ୍, ଭିତରକେ ଜାନା ଆନା ଅସୁବିଧା ହେଇଯାଇଛେ। ଆଉ ତଲ୍ ତ ଦେଖି ପାରୁଥିବ, ତଲ୍ କେନ୍ତା ଅବସ୍ଥା ହେଇଛେ ଯେ ଇନ ଯଦି ଖାଲେ ଗୁଡ଼ ପଡ଼ଲା ବୋଲେ ଗୁଡ଼ ଭାଙ୍ଗଲା ବୋଲି ଜାନିଥ। ତ ହେଥିର୍ ଲାଗି ମୋର୍ ଭାଇମାନଙ୍କୁ କହୁଛେଁ, ଖାଲ୍ ଦେଖିକି ଚାଲ ବୋଲିକରି। ଦେଖୁଥିବ ସବୁଆଡ଼େ କେନ୍ତା ଭିଡ଼ ହଉଛନ୍ ଯେ। ଆର୍ ତ ଇନ ଏନ୍ତା ଦୋସା ବନଉଛନ୍ ପୁରା କସ୍ତୁରୀ ମେଥି ପକେଇ ପକେଇ ଯେ ଲୋକ୍ ପୁରା ପ୍ରବଳ ଭିଡ଼ ହେଇଯାଉଛନ୍ ଖାବାର୍ ଲାଗି ଇଆଡ଼େ। ଇନ ଦୋସା ଖାଇକରି ପାଏନ୍ ନି ଦେବାର୍ ଯେ ଲୋକ୍ ଆସିକରି ଇନ ହାତ୍ ଧୋଇବାର୍କେ ପଡୁଛେ। ତ ଏବେ ଚାଲ ଯିମା ଉପରକେ, ଆଉ ଆଗକେ ଦେଖମା ଆଉ କେନ୍ କେନ୍ ଆଡ଼େ କାଣା ଅଛେ ଯେ। ଏବେ ଚାଲ ଯିମା ଯେନ୍ ଜାଗାରେ ବଲି ଦିଆହେସି, ଯେନ୍ ଜାଗାରେ ଏଟା ଚାଲସି, ସେ ଜାଗାକେ ଯିମା। ଏତେ ଭିଡ଼ ଅଛେ ଯେ ଭିଡ଼ ଭିତରେ ଯିବାରଟା ପୁରା ମୁସ୍କିଲ ହେଇଯାଉଛେ। ସବୁଆଡ଼େ ପୁରା ଭିଡ଼ ମାନେ ଅଛେ। ତ ବ୍ୟାକ୍ କ୍ୟାମେରା କରି କରି ଦେଖଉଛେଁ, ଚାଲ। ତ ଦେଖୁଥିବ କେତେ ଭିଡ଼ ସବୁଆଡ଼େ, ପୁରା ବହୁତ ଭିଡ଼। ତ ଇଆଡ଼େ ଏଟା ଯେତେବେଲେ ଆମେ ଆସିକିନୁ ତଲକେ, ଦେଖୁଥିବ କେତେ ଛେଲ୍ ମେଲଛା ମାନେ ସବୁ ରଖା ହେଇଛେ। ଏଟା ସବୁ ବଲି ଦେବାର୍ ଲାଗି ସବୁ ଆନିଛନ୍। ସବୁଆଡ଼େ ବହୁତଟେ, କେତେ ଆଜି ପଶୁମାନଙ୍କର ଜୀବନ ଯିବା ଯେ ତ ମାନେ ନାଇନ। ଆଜି ପୁରା ବହୁତ ବଲି ଦେବାର୍ ଲାଗି ଛେଲ୍ ମେଲଛା ମାନେ ସବୁ ଆନିଛନ୍। ଆଉ ବି ସିଆଡ଼େ ଅଛନ୍। ତ ଏତେ ଭିଡ଼ ଭିତରେ ତ ଦେଖେଇ ନି ହେବାର୍, ଯେତେ ହେବାର୍ କଥା ଦେଖଉଛେଁ। ତ ଭିତରକେ ତ ଯିବାରଟା ମୁସ୍କିଲ ହେ, ଫେର୍ ବି ବାହାରୁ ଦେଖମା। ତ ଦେଖୁଥିବ ଭିତରେ କେତେ ପୁରା ଭିଡ଼ ଅଛନ୍ ଯେ। ତ ଇଆଡ଼େ ବି ଦେଖୁଥିବ, ସବ୍ ତାକର୍ ଛେଲ୍ ମେଲଛା ମାନେ ସବୁ ଆନିକରି ଆଇଛନ୍। ତ ଚାଲ ଇଆଡ଼େ ଯିମା। ତ ଦେଖୁଥିବ ଛୁଆମାନେ କେନ୍ତା ମଜା କରୁଛନ୍ ଯେ, ଏଥିରେ ତ ଆମକୁ ବି ଯିବାର ମନ ଅଛେ। ପଛରେ ଦେଖମା କାଁ ବୋଲବେ ଯେ, ଆମକୁ ଛାଡ଼ବେ କି ନି ଯେ। ବସାବ କେଁ? ଆମକେ ବସାବ କେଁ? କେତେ କେତେ ନେବ କହ? କେତେ କେତେ ନେବ? ଆମକୁ ତ ମନା କରିଦେଲେ ଭାଇ ଉପରକେ ଯିବାର ଲାଗି। ଆମର ବି ବଇବାର ମନ ଲାଗୁଥିଲା, ଫାଟି ଯିବା ତମେ ଗଲେ ବୋଇଲେ। ତ ଚାଲ, ମନ ତ ଦୁଃଖ ହେଇଗଲା, ନିଜେ ହେଲା, ଅଲଗା ଆଡ଼େ ଯିମା। ଭୋକ୍ ବି ଲାଗି ଯାଇଥିଲା ନ, ତ ବେଲେ ଚନା ଖାଇବାର୍ ଲାଗି ପଲେଇ ଯାଇଛୁଁ। ଯେତେ ମିର୍ଚା ଦଉଛ ଦିଅ। ତ ଏବେ ଆମେ ଏଟା ଖାଇବାର୍ ଲାଗି ପଲେଇ ଆଇଛୁଁ ଭେଲପୁରୀ। ତ ଇହାଦେ ଏଟା ବନାବାରଟା ଚାଲିଛେ। ତ ଏବେ ପଲେଇ ଆଇଲାନ ଆମର୍ ଭେଲପୁରୀ ଖାଇବାର୍ ଲାଗି। କେନ୍ତା ଲାଗୁଛେ? ଠିକ୍ ଠିକ୍। ଦେଖଲ, ଚନା ଖାଇନୁ, ଭେଲପୁରୀ ଖାଇନୁ, ଏତେ ଟେଷ୍ଟ ମାନେ ପୁରା ଏତେ ଖରାପ ଅଛେ ନା ଭାଇ, ନାଇଁ କହନ। ବୋଇଲେ ଏନ୍ତା ଜାଗାଟା ମାନେ ନି ଖାଇବାର୍ କଥା, ପୁରା ଟେଷ୍ଟ ବହୁତ ଖରାପ ଲାଗୁଛେ। ତ ସେଥିର୍ ଲାଗି ଇହାଦେ ପଲେଇ ଆଇଛୁ ଆମେ ଏଟା କୁସେର୍ ପନା ପିଇବାର୍ ଲାଗି। ଇହାଦେ ଏଟା ମାଗିଛୁ ଏଟା କୁସେର୍ ପନା ପିଇବାର୍ ଲାଗି। ଆଉ ବାକି ଜିନିଷ୍ ମାନେ ଚନା ମାନେ ଏଟା ମାନେ ଏତେ ଟେଷ୍ଟ ଏତେ ଖରାପ ଲାଗୁଛେ ଭାଇ, ନି ଏକା ଖାଇବାର୍ କଥା। ତ ହେଥିର୍ ଲାଗି ଟେଷ୍ଟ ଏଟା କରବାର୍ ଲାଗି ଆମେ ପିଇବାର୍ ଲାଗି ପଲେଇ ଆଇଛୁ ଏଟା କୁସେର୍ ପନା। ତ ଭିଡ଼ ଭିତରେ ତ ପୁରା ମା ଯିବାରଟା ମୁସ୍କିଲ ହେଇଯାଇଛେ, ଏତେ ଠେଲା ପେଲା ଯେ ପୁରା ନାଇଁ କହନ। ବେଶୀ କରି ତ ମୋବାଇଲ ଆଉ ପର୍ସକେ ଡର। ଟୋଟାଲ ମାନଙ୍କର ମୁହଁ କମ୍ ଆର୍ ବହୁ ବେଶୀ ଅଛି। ମୋବାଇଲ ଆଉ ପର୍ସକେ ବେଶୀ ଡର, କିଏ କେନ୍ ଆଡ଼ୁ ଘିଚି ନେଇଯିବା ବେଲେ ପୁରା ସତର୍କ ରହବାର୍କେ ପଡୁଛେ, ଆନି ବି ନି ପାର। ଆଉ ଭିଡ଼ ତ ପୁରା ବହୁତ, ଏତେ ଠେଲା ପେଲା ଯେ ପୁରା ଯାଇ ଏକା ନି ଯିବା। ତ ଏବେ ଏଇଟା ବଲି ଦେବାର୍ ଲାଗି ଏଇଟା ସବୁଆଡ଼େ ପୁରା ଚାଲିଛେ। ଏଇଟା ସବୁଟା ଯେନ୍ ବଲି ଦିଆହେବା, ଯେନ୍ ମଇଁଷ ମାନେ, ଛେଲ୍ ମାନେ ସବୁ ଏଇଟା ଗଛେ ବାନ୍ଧିକି ରଖିଛନ୍, ଦେଖୁଥିବ, ଜୁମ୍ କଲା ବି ଜଣା ପଡୁଥିବା। ଆଉ ସବୁ ବାନ୍ଧିକି ରଖା ହେଇଛେ, ବଲି ଦିଆହେବା ଯେ। ତ ଇଆଡ଼େ ଏଇଟା ଚାଲିଛେ ତାକର ପୂଜା। ଇଆଡ଼େ ସରଲା ପରେ ଇଆଡ଼େ ବଲି ଦିଆହେବା। ଲୋକମାନେ ସବୁଆଡ଼େ ପୁରା ବହୁତ ଭିଡ଼ ପୁରା। ଇଆଡ଼େ ସବୁଆଡ଼େ ଗଛ୍ ମାନକୁ ବି ଚଢ଼ିକିରି ଲୋକ୍ ଦେଖୁଛନ୍ ମା। ସବୁଆଡ଼େ ପୁରା ବହୁତ ଭିଡ଼। ପୁଲିସ ବାଲେ ବି ପୁରା ସମ୍ଭଲେଇ ନି ପାରବାର୍, ଏତେ ଲୋକ୍ ଭିଡ଼ ଯେ। ଲୋକ୍ ପୁରା ଦେଖବାର୍ ଲାଗି ଜାଗା ନି ପାଇବାର୍ ଯେ ପୁରା ଗାଡ଼ି ମାନକୁ ବି ପୁରା ଚଢ଼ିକରି ଲୋକ୍ ଦେଖୁଛନ୍। ଆଉ ସେ ଛୁଆ ତ ପୁରା ଲୋକର ବସିକରି ଦେଖୁଛେ। ଲୋକମାନେ ଏତେ ଭିଡ଼ ଅଛନ୍ ଯେ ଲୋକ୍ ଦେଖବାର୍ ଲାଗି ଜାଗା ନାଇଁ ପାଇବାର୍ ବୋଲେ ପୁରା ଗଛକେ ବି ଲୋକ୍ ଚଢ଼ି ଯାଉଛନ୍, ଗଛକେ ଚଢ଼ି ଯାଉଛନ୍, ଗାଡ଼ି ମାନକୁ ଚଢ଼ି ଯାଉଛନ୍। ଭାଇ, ଏତେ ଭିଡ଼ ଯେ ନାଇଁ କହନ, ଆନା ଯାନା ମୁସ୍କିଲ ହେଇଯାଉଛେ ପୁରା। ଠେଲି ପେଲିକେ ପୁରା ଦଲି ଦେବେ ପୁରା। ଆଉ ଯଦି ଛୁଆ ଛୁଇ ଫ୍ୟାମିଲି ଧରିକରି ଆଇଛ ବଏଲେ ତ ନାଇଁ ଆସ ଭାଇ। ଏତେ ଭିଡ଼ ଯେ ଲୋକ୍ ପୁରା ମାନବାର୍ ଏକା ନି, ଠେଲି ପେଲିକରି ପଲେଇ ଯାଉଛନ୍। ଲୋକମାନେ ତାଙ୍କ ଗଛ୍ ମାନକୁ ଚଢ଼ୁଛନ୍ ଯେ ଦେଖୁଥିବ। ପୁରା ଏତେ ଜୋର ଜାର ଭିଡ଼ ନା ଭାଇ, ପୁରା ସବୁଆଡ଼େ ପୁରା ଲୋକମାନେ ପୁରା ଆନା ଜାନା ବି କରି ନି ପାରବାର୍, ଆନା ଜାନା ପୁରା ବନ୍ଦ ହେଇଯାଇଛେ। ଗାଡ଼ି ମାନେ ଯଦି ବି ଆନୁଛ ଭିତରକେ ପୁରା ଦେଖିକରି ଆନବାର କଥା। ଦେଖୁଛ, ପୁରା ମାଡ଼ ଧଡ଼ ପୁରା ଇହାଦେ ପୁରା ମାଡ଼ ଲାଗି ଯାଇଛନ୍ ଲୋକମାନେ। ଦେଖୁଛ କି ନାଇଁ, ପୁରା ମାଡ଼ ମୁଡ଼ି ହେଇଯାଉଛନ୍ ପୁରା। ଏତେ ଗାଡ଼ି ମାନେ ଭିଡ଼ ହେଇଛନ୍ ଯେ ପୁରା ଯିବାରଟା ପୁରା ମୁସ୍କିଲ ହେଇଯାଉଛେ। ଆରୁ ଯେ ବି ଫ୍ୟାମିଲି ଧରିକରି ଆଉଛ ବଏଲେ ତ ପୁରା ନାଇଁ ଆସବ ଏକା ଦେଖି। ଆଉ ସୁଲିଆ ଯାତ୍ରା ଏକା ଦେଖି ନି ଆସବାର କଥା। ଗାଡ଼ି ତ ଯିବାର୍ ଲାଗି ପହେଲା ରାସ୍ତା ନାଇଁନ, ଆର୍ ଆମେ ତ ଏଇଟା ପୁରା ଘଣ୍ଟେ 1.5 ଘଣ୍ଟା ଉପରେ ହେଇଗଲାନ ପୁରା ଅଟକିଛୁଁ। ଯିବାରଟା ଏକା ବି ନି ମିଲବାର୍, ଆଉ ଟିକେଟ୍ ତ ଦୁଇଥର କାଟୁନୁ ନ। ଆରୁ ବହୁତ ପ୍ରୋବ୍ଲେମ୍ ହଉଛେ, ନାଇଁ ବି ଆସବାର୍ କଥା ଗାଡ଼ି ମାନେ ଦେଖିକରି, ଆଉ ଫ୍ୟାମିଲି ବି ଧରିକରି ନାଇଁ ଆଇବାର୍ କଥା। ଯେନ୍ ମାନେ ଆଉଛ ନାଇଁ ଆସ ଦେଖି ସୁଲିଆ ଯାତ୍ରା ଏକା, ଟୋଟାଲି ନାଇଁ ଆଇବାର୍ କଥା। ପୁରା ବେକାର। ଆର୍ ଆଉ ବି ଜିନିଷ୍ ମାନେ ଅଛେ, ଆର୍ ଯଦି ଆସୁଛ ବଏଲେ ବି ଏକଲା ଆଇବାର୍ କଥା। ଆରୁ ତ ମେନ୍ ଜିନିଷ୍ ତ ଇନ ଖାଲି କିଛି ଦେଖବାର୍ ଲାଗି ନାଇଁନ ଭାଇ। ନିରୀହ ଖାଲି ପଶୁ ମାନଙ୍କୁ, ଛେଲ୍ ମାନଙ୍କୁ, କୁକୁଡ଼ା ମାନଙ୍କୁ ଖାଲି ବଲି ଦେବାର୍ ଜିନିଷ୍ ମାନେ ଅଛେନ। ମୁନୁଷ୍ ନିଜର୍ ସ୍ୱାର୍ଥର୍ ଲାଗି ଏକା ସବୁ କରୁଛେ। ସବୁ ବଲି, ସବୁ ଇଟା ବେକାର୍ ଜିନିଷ୍ ମାନେ। ନିରୀହ ଜୀବଜନ୍ତୁ, ଛେଲ୍ ମାନଙ୍କୁ, କୁକୁଡ଼ା ମାନଙ୍କୁ ଆନିକରି ଇନ ବଲି ଦଉଛନ୍, ବେକାର୍ ଜିନିଷ୍ ଏ। ମୁନୁଷ୍ ନିଜର୍ ସ୍ୱାର୍ଥର୍ ଲାଗି, ନିଜର୍ କିଛି ଖ୍ୱାହିଶର ଲାଗି ଏକା ସବୁ ଇଟା କରୁଛେ। ତ ହେଥିର୍ ଲାଗି ନାଇଁ ଏକା ଦେଖି ଆଇବାର୍ କଥା ମୋର୍ ହିସାବେ। ତ ଚାଲ, ଆମେ ତ ଆଇଥିନୁ, ଯେଇ ନି ହେବା। ଚାଲ, ଇନୁ ବାହାରଲା ପରେ ଦେଖମା କେତେ ଭିଡ଼ ହେଇଛେ ତ ଦେଖୁଥିଲ। ତ ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଏବେ ଅଛେଁ ଇଟା ଘରକେ ପଲେଇ ଆସିନିନ। ଆଉ ଯଦି ଆଜିର ଭିଡ଼ିଓ ସବକୁ ଯଦି ଭଲ୍ ଲାଗଲା ତ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କର ଆଉ ସପୋର୍ଟ କର, ଭିଡ଼ିଓକେ ପୁରା ଦେଖ। ତ ଆଜିର ଲାଗି ଏତେ, ତ ଦେଖା ହେମା ଆର୍ ଗୁଟେ ନେକ୍ସଟ ବ୍ଲଗରେ।